ତାର୍ ଝୁନଗା ଟିକେ, ଆଉ ଇଟାର ହେଲା କଡ୍ଡି। ତ ମୋର୍ ଆଡ଼େ ହେଲାନ କିନି ଯେ ଇଟା ତ ମୁଁ ଫାର୍ଷ୍ଟ ଟାଇମ୍ ଇ ବର୍ଷ ଖାଉଛେଁ। ଇଟା ଦେଖ, ଲଟା ଘିଚତେ ଯିମୁ, ତ ଇଟା ସବୁ ପ୍ଲଟ୍ଟେ ସରାମୁ ଆରୁ ଖାଇ ଯିମୁ ବୋଲଛୁଁ। ଯାଇଥିଲୁ ଭିତରେ। ଜୁହାର, ନମସ୍ତେ, ଜୟ ମା ସମଲେଇ, ଜୟ ମା ବିଛଲି ବହଲେନ୍। ତ ଆପଣମାନଙ୍କୁ ଗୁଡ୍ ମର୍ଣ୍ଣିଂ। ସକାଲ ସକାଲ ଦେଖ ଆସିଛେଁ ଇଟା ଆମର୍ ବେର୍କେ, ଯେନ୍ଟା କି ମୋର୍ ମା ରହେସନ୍ ଇଠାନେ। ଦେଖି ପାରୁଥିବେ, ଇଆଡ଼େ ରହେସନ୍, ଆଉ ଇଆଡ଼େ ବଡ଼ଦାଦା ଘରେ ରହେସନ୍। ତ ଆଜିର୍ ମୌସମଟା ଦେଖ, ଖୁବ୍ ଦିନ ହେଲା ବର୍ଷା ବୁର୍ଷି ନି ହଉଥାଇନ୍, ଆଜକା ବାଦଲ ପୁରା ଢାଙ୍କି ଆନିଛେ, ବର୍ଷା ହେବା କି କେନ୍ତା ଯେ ହରିଶଙ୍କର ଆଡ଼ୁ। ତ ଦେଖି ପାରୁଥିବେ, ଏଇଛନ୍ ଆମେ ଘରକେ ଯିମୁ। ତ ଦେଖମା, ଇଆଡ଼େ ବି କାଁ କାଁ ଚାଷ୍ କରିଛନ୍ ଦେଖି ପକ, ବେଗନ୍, ମିର୍ଚା, କାଁ କାଣା ମାନେ ଯୋଗେଇଛନ୍ ଦଦା ଘରେ। ଇଟା ପୁରା ଚାହାତି ପକାଲେ ପୁରା ଖୁବ୍ ଭଲ୍ ଲାଗ୍ସି, ପୁରା ଚାହାତି। ବାକି କେଁ ପତର୍ କହେସନ୍ ଯେ ମୁଇଁ ବି ନି ଜାନବାର୍। ତ ଏନ୍ତା ବ୍ଲଗ୍ରେ ବନିଥ। ଇଟା ଦେଖ, ମୋର୍ ମାର୍ ଗୋଡ଼୍ ହାତ୍ ପୁରା ପୋଡ଼ି ଯାଇଥିଲା ନା, ଟିକେ ଟିକେ ଇଥର ଭଲ୍ ହେଉଛେ ନା। ତ ଯଉଁ ଘରକେ ଯିମା। ଇଆଡ଼େ ଚୁଆଁ ଗୁଟେ ଅଛେ, ହେଠାନେ ବଢ଼େଟେ ଚୁଆଁଟେ ଅଛେ। ଆରୁ ମେଘ ବି ପୁରା ଘୁଡ଼ଘୁଡ଼େ ଆନିଛେ, ବର୍ଷା ହେବା କି କେନ୍ତା ଯେ ପୁରା ଖତରନାକ ପୁରା ଦିଶୁଛେ। ଦେଖ ଭିଉଟା ଦେଖ। ଆମେ ଏବେ ଯାଉଛୁଁ ଘରକେ, ଆମେ ବେଲେ ମୁଇଁ ଯାଉଛେଁ ଘର ବୋଲ ତ। ଆରୁ କାଣା କହେମା, ପୁରା ନଜାରା କେନ୍ତା ଦିଶୁଛେ ଦେଖ, ପୁରା ଖତରନାକ ନଜାରା ଦିଶୁଛେ। ତ ବର୍ଷା ଟିକେ ଟିକେ ଆସବାର୍ ଆରମ୍ଭ କରିଦେଇଛେ। ଦେଖ, ରାସ୍ତା ଇଟା ସଫା କରାଯାଇଛେ, ନୂଆଖାଇ ପାଖ ପାଖ ପଲେଇ ଆସଲାନ। ଫେର୍ ବି ବର୍ଷା ଦେଖ ନି ହେଉଥେନ୍ ଯେ ଗଛ୍ ମାନେ କାଣା ମେତା ହେଇଯାଇଛେ, କପା ଗଛ୍ ଜଗେଇଥିଲି ଇଆଡ଼େ। ତ ଡୁଲି ଥି ପହେଲା ପାଏନ୍ ଟିକେ ବି ନିନ। ପାଏନ୍ ବର୍ଷା ତ ହେବାନି ଆର୍ କାଣା ଡୁଲିରେ ହେଲେ ପାଏନ୍ ରହେବା? ଆଜି ହେବା ବେଲେ ହେଇପାରେ। 8, 9, 10 ଦିନ ହେଇଗଲାନ ବର୍ଷା ତ ନି ହଉଥେଁ। ବୋଧେ ବର୍ଷା ଆସୁଛେ। ତ ଯାଉଁ ଘରକେ ଯିମା। ଇଠାନେ ବଡ଼ ଚୁଆଁଟେ ଥିଲା କହ ତ, ସେଟା ଏବେ ତାପି ହେଲାନ। ଇଠାନେ ବଡ଼ ଚୁଆଁଟେ ଥିଲା, ତାପି ହେଇଗଲାନ। ଇଆଡ଼େ ଇଟା ଦେଖ, ଛୁଆମାନେ ଖେଲୁଛନ୍, ନିନି ଗୁଟେ। ପୁରା ଖତରନାକ ଗାଡ଼ି ଚଲଉଛେ ଆମର ବାବୁ ସାଇକଲ। ଇଠାନେ ଇଟା ଆମର୍ ନନୀ ଅଛେ, ଖତରନାକ ପୁରା ମଜା କରୁଛେ ନା ପୁରା। ନନୀ ଅର୍ପିତା, ଅର୍ପିତା, କାଁ କରୁଛୁ ଟିକେ କହିଦେ। ଟାଟା ଗୁଟେ କରିଦେ, ଟାଟା। ଟାଟା। ଓ, ଜାନଲା ନା ଟାଟା କରି ଆମର୍ ନନୀ। ପୁରା ଖତରନାକ କରସି ଟାଟା ନା ନନୀ। ଇଟା ଗୁଟେ ଆମର୍ ଛୋଟ୍ ନନୀଟା। କେନ୍ ଚିଚି? ଇଟା ପୁରା ଚିଚି ଏ। ଆମର୍ ନିନି ଇଟା ଖେଲୁଛେ, ଦେଖ, ଫୁଲ୍ ଖେଲୁଛେ। ଆଉ କେତେ ପୁରା ବଢ଼ିଆ ଖେଲୁଛେ। ତ ଘରକେ ଯାଉଁ। ଇଟା ଘରେ ଆମର୍ ଲକ୍ଷ୍ମୀ ଦେଖ, କାଣା କାଟୁଛନ୍ ଯେ ଦେଖି ପାରୁଥିବେ। ଇଟା ହେଲା କଡ୍ଡି, କଡ୍ଡି କାଟୁଛନ୍। ତ କଡ୍ଡି ସବଜି ହେବା, ନୂଆ ହେଇକରି ଖାଏମୁ, ଯେନ୍ଟା କି ପହେଲା ହେଇକରି। ତ ବ୍ଲଗ୍ରେ ଏନ୍ତା ବନିଥ, କେନ୍ତା କାଟୁଛନ୍, ପୁରା ଭଲ୍ ହେସି ତାକର୍ ହାତ୍ କଟା କଡ୍ଡି। ଇଟା ଚୁହ୍ଲାରେ ବସିଛେ ଦେଖ, ଦେଶୀ ଚୁହ୍ଲାରେ ଭାତ୍ ବସିଛେ, ଡବକି ଯାଉଛେ କେନ୍ତା ପୁରା। ଯେ ଅଙ୍ଗାର ପୁରା କେନ୍ତା ଜଲୁଛେ ଦେଖ। ଏବେ କାଟି କୁଟା ସାରବେ ବେଲେ ଏତକର୍ ରଷେଇ ହେବା। ଫାଇନାଲି ବହୁତ ଦିନ ହେଲା ପରେ ୟାକର ଆଜକା ବର୍ଷା ହଉଛେ, 10-12 ଦିନ ପରେ। ଦେଖ କେନ୍ତା ପୁରା ବର୍ଷା ହଉଛେ ଖାଲି, କାଣା ହେଲେ କହେବ। ଦେଖ ଆଜକା ପୁରା ଇଟା ଇନ୍ଦ୍ର ଦେବତା ଟିକେ କୃପା କରିଛନ୍। ତ କାଣା ହେଲେ କହେମା, ବର୍ଷା କେନ୍ତା ହଉଛେ ଦେଖ। ବନେ କରି ଯଦି ବର୍ଷା ହେଲେ ତ ବହୁତ ବଢ଼ିଆ ଲାଗ୍ବା। ଆଉ ଇଠାନେ ଇଟା ଆମର୍ ନନୀ ଖେଲୁଛେ, ବଲ୍ ଖେଲୁଛେ, ଆରୁ ଆମର୍ ବାବୁ ବି ଇଟା ଦେଖ କେନ୍ତା ଖେଲୁଛେ ଖାଲି ବଲ୍। ତ ଯାଇଥିଲୁ ଭିତରେ। ତ ଏବେ ବର୍ଷା ବର୍ଷି ଛାଡ଼ଲାନ। ଦେଖ କେତେ ପୁରା ମୌସମଟା କେତେ ପୁରା ଭଲ୍ ଲାଗୁଛେ ଦେଖବାର୍ ଲାଗି। ହେଲେ କାଁ କରବ, ଆଉ ଟିକେ ବର୍ଷା ହେଇଥିତା ବେଲେ ଆଉ ଟିକେ ଭଲ୍ ହେଇଥିତା, ଡୁଲିରେ ପାଣି ପୁଣା ଟିକେ ହେଲେ ଲାଗିଥିତା ହୋ। ତ ଦେଖ, ଫାଇନାଲି ବାସି ଭୁସା ଟିକେ ଖାଇନେସି ଆଉ ଖେତ୍କେ ଯିମା। ବାସି ତ ଇଟା ଆମର୍ ସକାଲୁ ନାଇଁ ଖାଇଲେ ନି ହୁଏ, ବାସିରେ ଏଖା ବହୁତ ତାକତ ଅଛେ। ଇଟା ଆମର୍ ନନୀ ଖେଲୁଛେ ଫୁକା, ଯେନ୍ଟା କି କୁରକୁରିରେ ଫିଟୁଥିଲା। ତ ଖାଇନଉ ବାସି ଭୁସା ଆଉ ଯିମା। ଆଉ ଇଆଡ଼େ ଆମର୍ ଲକ୍ଷ୍ମୀ ରାନ୍ଧଛନ୍ କଡ୍ଡି, ଯେନ୍ଟା କି ପହେଲା ସିଝେଇ ଦେଇଛନ୍। ଇଆଡ଼େ ଦେଖ, ଗାଁ ଖୁଲକେ ପଲେଇ ଆସ୍ନି। ଆମର୍ ୟା କୁକୁର ପଟେ ଆସିଛେ, ହେଇ ପଲୁଛେ ଇଆଡ଼େ। ତ କାଣା ହେଲେ କହେମା, ବର୍ଷା ମେଘ କିଛନ୍ ଟିକେ ଖରା ଟିକେ କେନ୍ତା ଦେଖେଇ ଦେଇଛେ। କାଦୋ ଖେଲବା ଲାଗି ପଲେଇ ଆସିଲୁ ନା କେଁ? ଆମ ନନୀ ହାଡ଼େ ଯାଉଛେ, ଏ ନନୀ। ତ ଦେଖ, ଫାଇନାଲି ଆମର୍ ତୁନ୍ଟା ହେଇଗଲା। ତ ସବଜି କେନ୍ତା ଭଲ୍ ଲାଗ୍ବା ଖାଇବାକେ କଡ୍ଡି। ବର୍ତ୍ତମାନ ଇଟା ମୁଇଁ ପଲେଇ ଆଇଲିନ ଖେତ୍କେ ଆମର୍। ଦେଖ, ଜବରଦସ୍ତ ପୁରା ବର୍ଷା ହେଲା, ଯେନ୍ଟା କି ପୁରା ନାଲି ମାନେ ପୁରା ଫୁଲ୍ ଫୁଲ୍ ହେଇଯାଇଛେ ଅଧା। ଦେଖ, ଭଲ୍ ବର୍ଷା ତ ହେଇଛେ, କପା ଗଛ ମାନେ ବି ଏନ୍ତା ଦିଶଛେ। ଦେଖ, ଆମର୍ ଖେତ୍ର। ଯାଉଁ ଯିମା, ଲଟା ଘିଚମୁ ବୋଲିକରି ଆସିଛୁଁ। ତ ଯାଉଁ, ଆଡ଼େ ପଛଆଡ଼େ ଛାଣି ଦେଇଛେଁ, ସେ ହେଟା ଆସିଛନ୍ ଲକ୍ଷ୍ମୀ ହାରେ ରୁଡ଼େ ରୁଡ଼େ କଲେ କଲେ କରି ଆସିଛନ୍। କ୍ୟାଁ କରବ ହେଲେ, ବର୍ଷା, ଭଲ୍ ବର୍ଷା ହେଲା ଯେ, ଖୁବ୍ ଦିନୁ ବର୍ଷା। ଦେଖ, ଫାଇନାଲି ଆମର୍ ଖେତ୍ ପଲେଇ ଆସ୍ନୁ। ଆଉ ଇଟା ଦେଖ, ଏବେ ଲଟା ଲୁଟି ଘିଚ୍ମା ବୋଲଛୁଁ। ତ ପାଏନ୍ ବି ଫୁଲ୍ ଫୁଲ୍ ହେଇଯାଇଛେ। ଇ ଆଡ଼ରଟା ଟିକେ କପା ଟିକେ ଦବି ଯାଇଛେ, ଆଉ ଇ ଆଡ଼ର କପା ଟିକେ ଭଲ୍ ହେଇଛେ ଯେ। ଯାଉଁ ଟିକେ ଲଟା ଲୁଟି ଟିକେ ଘିଚି ପକାମା, ଯେନ୍ଟା କି ଦେଖି ପାରୁଥିବେ ଇ ଲଟା ମାନେ ହେଇଛେ, ତ ଘିଚବାର୍ କେ ତ ପଡ଼ବା ଲଟା। ହଁ, ବର୍ତ୍ତମାନ ଇଟା ଦେଖ, ଲଟା ଘିଚତେ ଯିମୁ, ତ ଇଟା ସବୁ ପ୍ଲଟ୍ଟେ ସରାମୁ ଆରୁ ଖାଇ ଯିମୁ ବୋଲଛୁଁ। ତ ବ୍ଲଗ୍ରେ ଏନ୍ତା ବନିଥ, ଦେଖ, ଆଏ କେନ୍ତା ଘିଚୁଁ ଯେ କପା ଲଟା। ହଏ, 11 ବାଜିଗଲା ନା। ଇନଟା କେନ୍ତା ବଢ଼ିଆ ହେଇଛେ, ହେ ନଟା କୁଆଁରି କୁଆଁରି ହେଇଛେ। ମାଖନ୍ ହୋ। କେନ୍ତା ପସିନା ପସିନା ହେଇଯାଉଛେ ପୁରା ଗହଦ, ଯେନ୍ ପ୍ରକାର ଗହଦୁଛେ ଯେ ହେଲେ କାଣା ହେଲେ। ବର୍ଷି ଦେଲା ଆର୍ ଗରମ ହେଇଯାଉଛେ ଯେନ୍ ପ୍ରକାର ଯେ କାଣା ହେଲେ କହେସ। ଦେଖୁଛେ ତ ପୁରା ଖତରନାକ ଗରମ ହଉଛେ। ଗୁଟେ ଆଁଟ ଘିଚି ସାରନୁ ଆରୁ ଇଛନକା ଯାଉଛୁଁ ଘର୍, ଖେଇ ଖୁଆ ଖାନା ପିନା କରମୁ ଆରୁ ଫେନ୍ ଗାଁ ଆସ୍ମୁ ବୋଲଛୁଁ, ଗାଧି ଗୁଧା କରି ଯିବାର୍ ପଡ଼ବା। ଆମର୍ ଲକ୍ଷ୍ମୀ ତ ଗାଧି ସାରଲେ ନା, ମୁଇଁ ଗାଧମି ଆରୁ ଗାଧି ଗୁଧା କରି ଘର୍ ଯିମୁ। ତ ବ୍ଲଗ୍ରେ ଏନ୍ତା ବନିଥ ଦେଖ, କପା ମାନେ ସବୁଆଡ଼େ ଇଟା କପା ଲଟା ମାନେ ବି ମାରିଛନ୍ ଅଧେ। ତ ଯାଉଁ ଘରକେ ଯିମା ଆଉ ଗାଧି ଗୁଧା କରି ଟିକେ ଫ୍ରେଶ୍ ହେଇକରି ଏତକର୍ ବ୍ଲଗିଂ କର୍ମା ନ। ଆମର୍ ଗାଡ଼ି କେନ୍ତା ଯାଉଛେ ଦେଖ, ଧୀରେ ଧୀରେ କଲେ କଲେ କରି। ବାଃ। ଆଜ୍ ଦେଖ, ଇଟା ହେଲା ପାଏନ୍ ଟାଙ୍କି। ଆର୍ ଇଆଡ଼େ ଅଛେ ଆମର୍ ବନ୍ଧ। ଏବେ ଯିମା ବନ୍ଧକେ ଆଉ ଗାଧମା। ଦେଖ, ଫାଇନାଲି ବନ୍ଧକେ ପହଞ୍ଚି ଆନି। ଇଟା ମୋର୍ ଶଲା, ଏଟା ଭାଇ ଗୁଟେ ଗାଧଛନ୍, ଆଉ ଇଆଡ଼େ ରହେଲା ଝାରବନ୍ଧ। ତ ଫାଇନାଲି ଗାଧି ନେସି। ଆଉ ଦେଖ, କେତେ ସୁନ୍ଦର ପୁରା ନଜାରା ଦିଶୁଛେ ଆମର୍ ଗାଁର ବନ୍ଧ। ଯଦି କାହାକେ ଗାଧବାର୍ ଲାଗି ମନ୍ ଲାଗୁଛେ ବୋଇଲେ ଆସବ। ଦେଖ, ପୁରା ଗାଧି ଗୁଧା କରି ଆସିନି, ଫ୍ରେଶ ହେଇଗନି, ଆଉ ଏବେ ଖାଏମା ଖାନା। ଦେଖ, ଯେନ୍ଟା କି ଇଟା ହେଲା କଡି ଆଉ ଝୁନଗା ଆଉ ଭାତ, ତାର ସାଙ୍ଗେ ଏବେ ଖାନା ଖାଇଦେମା ନା। ଦେଖ, ଇଟାର ଝୁନଗା ଟିକେ, ଆଉ ଇଟା ରହେଲା କଡି। ତମର୍ ଆଡ଼େ ହେଲାନ କି ନି ଯେ, ଇଟା ତ ମୁଇଁ ଫାର୍ଷ୍ଟ ଟାଇମ୍ ଇ ବର୍ଷ ଖାଉଛେଁ। ତ ଖାଇ ଖୁଆ ଦଉଁ, ତ ଖାଇ ସାରଲେ ଫେନ୍ ଖାଇ ସାରଲା ପରେ ଫେନ୍ ଯିମା ଖେତ୍ ଖୁତା ଫେନ୍। ତ ବ୍ଲଗ୍ରେ ଏନ୍ତା ବନୁଥ, ଖାଇ ଦଉଁ ଜଲ୍ଦି ଜଲ୍ଦି। ଧରି କରି ବ୍ଲଗ୍ ବନାବାଟା ଟିକେ ମଜା ନି ହେବା। ବଢ଼ିଆ ହେଇଛେ ପୁରା କଡି, ଭଲ୍ ଲାଗୁଛେ। ଦେଖ, ଏଇଟା ହେଲା ରନ୍ଧା, ଆମର୍ ଦେଶୀ ଚୁଲ୍ହା ଯେନ୍ଟା କହେସନ୍, କାଠରେ ଏଖା ରାନ୍ଧସୁଁ। ଏଇଟା ଆମର୍ କିଚେନ୍ ନ, ଇନ ଖାଏସୁଁ, ଇନ ସବୁ। ଏଟା ବାହାର୍ ରାସ୍ତା, ଆଉ ଇଆଡ଼େ ରହେଲା ଭିତର୍। ଦେଖ, କେନ୍ତା ପକେଇ ଦେଇଛନ୍ ଯେ। ଇଟା ଖାଇ ଖୁଆ କରି ଆସିଥିନୁ, ଦେଖ, ଲଟା ଘିଚି। ତ ଫାଇନାଲି ତ ବେଲ୍ ବୁଡ଼ି ଗଲା, ଏତେ ବେଲ୍ ଗଲାନ। ତ ଇଟା ଆସିଥିନୁ ଆମେ ପେଟ୍ରୋଲ ଟ୍ୟାଙ୍କ ଯୋଗୀମୁଣ୍ଡା କେ। ଆଜି ହେଲା ଲାଷ୍ଟ ନା, ଆଜି ବୋଲବମ୍। ତ କାଲି ଅଛେ ରାଖୀ ପୁନି। ତ ଦେଖି ପାରୁଥିବେ ରୋଡରେ କେତେ ଭିଡ଼ ଏଖା, ପୁରା ସବୁ ଲୋକ୍ ଆସୁଛନ୍, ସମସ୍ତ ଲୋକ୍ ଆସିଥିଲେ, ଇଟା ବୋଲବମ୍ରୁ ଫିରୁଛନ୍, ତେ ଘର୍ ମାନକୁ ଯାଉଛନ୍। ତ ଦେଖମା କେନ୍ତା ଭିଡ଼ ହେଇଛନ୍ ଯେ ଯୋଗୀମୁଣ୍ଡା। ଗାଡ଼ି ମଟର ବି ବେଶୀ ଦେଖୁଛ ତ, ରାସ୍ତା ଦେଇ ନି ହେବାର୍, ଅଟକେ ଅଟକେ ଯିବାର୍ କେ ପଡୁଛେ। କାଣା ହେଲେ କହେମା। ତ ଯାଣା ଯାଣା ଘିନବାର୍ କଥା ଘିନି ଘୁନା ପକାନୁନ, ଯେନ୍ଟା କି ରାଖୀ ପୁନି ଲାଗି ମିଠା ମୁଠି ନେବାର୍ ଥିଲା, ମିଠା ମୁଠି, ନଡ଼ିଆ ନୁଡ଼ି କାଣା ସବୁ ଘିନି ଘୁନା କରି ଏବେ ଘରକେ ଯିମା, ଯେନ୍ଟା କି ମୋର୍ ସାଙ୍ଗ ଏଖା ନଉଛନ୍, ମୁଇଁ ତ ନାଇଁ ନେବାର୍, ମୋର୍ ସାଙ୍ଗ ନେଇକରି ଯାଉଛନ୍। ଦେଖ କେନ୍ତା ବଜା ବଜି ତେଲ୍ ଯାଉଛନ୍, ବୋଲ୍ ବମ୍ ବୋଲ୍। ଲଟା ବୁଟା ବେଟି କରି ତ ପଲେଇ ଆସ୍ନୁ, ଆଉ ଇଟା ଯୋଗୀମୁଣ୍ଡାକେ ପଲେଇ ଆସ୍ନୁ, ତ ଘର୍ ଯିମା ଏବେ ଯାଉଁ। ତ ଲଟା ବୁଟା ଘିଚି କରି ତ ଖେତ୍ରୁ ଘର୍ ପଲେଇ ଆନୁ ନ। ଦେଖ, ଏବେ ସନ୍ଧ୍ୟା ବି ହେଇ ବସଲାନ। ତ କାଣା ହେଲେ କର୍ମା, ତ ଭିଡ଼ିଓକେ ଇନ ଏଖା ଏଣ୍ଡ କରିଦେଉଛିନ। ଆଜିର ଭିଡ଼ିଓ କେନ୍ତା ଲାଗଲା? ଆଜିର ଭିଡ଼ିଓ ଯଦି ଭଲ୍ ଲାଗଲେ ଭିଡ଼ିଓକେ ଲାଇକ୍ କରିଦେବ, ଆଉ ଚ୍ୟାନେଲ୍ରେ ନୂଆ ଥିଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଆରୁ କମେଣ୍ଟ କରବାର୍ ନାଇଁ ଭୁଲବ। ଠିକ୍ ଅଛେ, ଫେର୍ ମିଲମା ନୂଆ ଭିଡ଼ିଓ।